ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ମା ସମଲେଇ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକରି, କିଛି ନୂଆ ଖବର ନେଇକରି। ଆପଣମାନେ ଜାଣିଛନ୍ ଯେ ଯେନ୍ତା ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସି, ସେ ସବୁ ବିଶ୍ଳେଷଣ ନେଇକରି ଆଏସି, ଯେନ୍ଟା ଆପଣମାନେ ଜାନବା ନିହାତି ଜରୁରୀ। ଆଉ ଆମର୍ ସାଧାରଣ ଲୋକର ଦୈନନ୍ଦିନ ଜୀବନ ସାଙ୍ଗେ ସେ ସବୁ ଖବର ଜଡ଼ିତ ଆଏ, ହେଥିର୍ଲାଗି ସେ ସବୁ ଖବର ଆପଣମାନେ ଜାନବା ନିହାତି ଜରୁରୀ, ହେଥିର୍ଲାଗି ମୁଇଁ ନେଇକରି ଆଏସି। ଆଏଜ୍ ହେନ୍ତା ଗୁଟେ ପ୍ରସଙ୍ଗ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ ନେଇକରି, ଯେ କାଏଲ୍ ଯେନ୍ତା ଆପଣମାନେ ଜାନୁଥିବେ ଯେ ସୁନ୍ଦରଗଡ଼ ଜିଲ୍ଲାରେ ମାନେ ବହୁତ ଘଟଣାବଳୀ ସବୁ ଘଟି ଯାଇଛେ। ଯେନ୍ତା କାଏଲ୍ ରାଜ୍ୟପାଲ ବି ଆଇଥିଲେ ଆମର୍ ସୁନ୍ଦରଗଡ଼ ଜିଲ୍ଲାକେ, ମାନେ ପରଦିନ ରାତିନୁ ଆଇଥିଲେ, ଆମର୍ ସୁନ୍ଦରଗଡ଼ ହେଡ଼କ୍ୱାର୍ଟରରେ ରହିଥିଲେ। କାଏଲ୍ ଇ ଆଖେ ପାଖେ ବିଭିନ୍ନ ଅଞ୍ଚଳ ବି ଗସ୍ତ କଲେ। ଆମର୍ ଗଭର୍ନମେଣ୍ଟ କଲେଜ ନେ ଆନୁଆଲ ଫଙ୍କସନ୍ ଥିଲା, ସେନେ ବି ଆଟେଣ୍ଡ କଲେ। ଆଉ ବିଭିନ୍ନ ଜାଗା ଚାଷୀମାନଙ୍କର ସାଙ୍ଗେ ବି ଭେଟ ଘାଟ କରିକିରି ବିଭିନ୍ନ ଜାଗା ଗଲେ। ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ ବିଶେଷ ଯେନ୍ଟା ଘଟଣା ଘଟିଛେ, ଯେନ୍ଟା କି ଲକ୍ଷ୍ମୀ ବସ୍ ଆମର୍ ଜିଲ୍ଲାରେ ମାନେ ଆରମ୍ଭ ହେଇଯାଇଛେ। ଯେନ୍ତା ଲକ୍ଷ୍ମୀ ବସ୍ ବିଷୟରେ ଆପଣମାନେ ତ ଜାଣିଥିବେ, ଯେନ୍ତା ପ୍ରତି ପଞ୍ଚାୟତନୁ ଚାଲବାର୍ ଅଛେ। ଏଇଟା କାଏଲ୍ ପାଞ୍ଚଟା ଜିଲ୍ଲାରେ ଆରମ୍ଭ ହେଇଯାଇଛେ। ଯେନ୍ତା ଯାହା ଶୁଣା ଯାଉଛେ ଯେ ମାନେ ପାଞ୍ଚଟା ଜିଲ୍ଲାରେ ମାନେ ପ୍ରାୟ 1340 ବସ୍ ଚାଲୁ ହେଇଛେ। ଆଉ ଯାହା ସୂଚନା ଅନୁସାରେ ଆମର୍ ଇ ଜିଲ୍ଲାରେ ଏଖେନ୍ ପ୍ରଥମ ପର୍ଯ୍ୟାୟରେ ମାନେ 65ଟା ବସ୍ ମେ ବି ଚାଲବା, ଆଗାମୀ ଦିନରେ ଆହୁରି ବସ୍ ଚାଲିପାରେ। ବସ୍ ବିଷୟରେ ନିଶ୍ଚିତ ଭାବରେ ଆପଣମାନେ ଜାନୁଥିବେ, ଲକ୍ଷ୍ମୀ ବସ୍ ବିଷୟରେ, ଯେ 5 ଟଙ୍କାରେ ନିଶ୍ଚିତ ଭାବରେ ଜଣେ ଲୋକ୍ ପଞ୍ଚାୟତନୁ ଜାନା ଆନା କରିପାରବା କହିକିରି ଯେନ୍ଟା ବାହାରିଛେ, ବିଭିନ୍ନ ସୂଚନା ବାହାରିଛେ ବାହାରକେ। କିନ୍ତୁ ଆଗାମୀ ଦିନରେ ଜଣା ପଡ଼ବା ଯେ କେନ୍ ପ୍ରକାର କେନ୍ ରୁଟ୍ରେ ଚାଲୁଛେ, କେନ୍ତା ଲୋକମାନେ ସୁବିଧା ପାଉଛନ୍ କି ନି ପାଉଛନ୍, କି ସରକାର ଖାଲି ବାହବାହି ନଉଛେ, ସେଟା ଆଗାମୀ ଦିନରେ ଜଣା ପଡ଼ବା। କିନ୍ତୁ ଇତିମଧ୍ୟରେ ଯାହା କହିକା ଯେ ଗଲେ ଦର୍ଶକ ବନ୍ଧୁ, ଆମର୍ ଇ ସୁନ୍ଦରଗଡ଼ ରାଜନୀତିଟା ସରଗରମ ହେଇଯାଇଛେ। ଯେନ୍ତା କି ରାଜ୍ୟପାଲ ଆଇଲେ, ନିଶ୍ଚିତ ଭାବରେ ରାଜ୍ୟପାଲ ଗସ୍ତକେ ରାଜନୈତିକ ଦୃଷ୍ଟିରେ ଦେଖାଯାଇ ନି ପାରେ, ଫିର୍ ଭି ସମାଲୋଚକ ମାନେ କହୁଛନ୍ ଏଇଟା ଗୁଟେ ରାଜନୈତିକ ମାନେ ଗସ୍ତ ଥିଲା କହିକିରି। ନିଶ୍ଚିତ ଭାବରେ ରାଜ୍ୟପାଲ ରାଜନୀତିରୁ ଉର୍ଦ୍ଧ୍ୱରେ ଆତ୍। ତାର୍ ସାଙ୍ଗେ ସାଙ୍ଗେ ଯେନ୍ତା କାଏଲ୍ ଲକ୍ଷ୍ମୀ ବସ୍ ବି ଉଦ୍ଘାଟନ ହେଲା, ଆପଣମାନେ ଦେଖୁଥିବେ, ବେଲେ ଏଇଟା ବିଜେଡି ବିଜେପି ନିଶ୍ଚିତ ଭାବରେ ତାଙ୍କର୍ ତାଙ୍କର୍ କସରତ ଆରମ୍ଭ କରିଦେଲେନ। ତାର୍ ସାଙ୍ଗେ ସାଙ୍ଗେ କିଛି ଦିନ ଆଗରୁ ଯେନ୍ତା କଂଗ୍ରେସର ରାଷ୍ଟ୍ରୀୟ ନେତା ଆଇଥିଲେ ରାହୁଲ ଗାନ୍ଧୀ, ସୁନ୍ଦରଗଡ଼ ଗସ୍ତ କରିକିରି ଯାଇଛନ୍। ନିଶ୍ଚିତ ଭାବରେ ଆପଣମାନେ ଦେଖିଥିବେ ଯେ କେନ୍ ପ୍ରକାର ଭିଡ଼ ହେଇଛେ। ଆଉ ତାର୍ ସାଙ୍ଗେ ସାଙ୍ଗେ ଏଖେନ୍ କଂଗ୍ରେସ କର୍ମୀ ବି ଉତ୍ସାହିତ ଅଛନ୍। ଏଟା ବିଭିନ୍ନ ଏଖେନ୍ ଦଲ୍ ତାଙ୍କର ବିଭିନ୍ନ କାମ ଚାଲୁ କରିଦେବେ। ଆଉ ଚାଲୁ କରିଦେଲେନ ଭାଇ, ଯେ ଲୋକମାନେ କେନ୍ତା ତାଙ୍କର ପ୍ରତି ଆସ୍ଥା ପ୍ରକଟ କରବେ ଆଉ ତାଙ୍କେ ଭୋଟ ଦେବେ କହିକିରି ଏଖେନ୍ ବିଭିନ୍ନ ରାଜନୈତିକ ଦଲ୍ ସକ୍ରିୟ ହେଇଯାଇଛନ୍, ତାଙ୍କର ନେତା ସକ୍ରିୟ ହେଇଯାଇଛନ୍, କର୍ମୀମାନେ ନିଶ୍ଚିତ ଭାବରେ ସକ୍ରିୟ ହେଇଯାଉଛନ୍। ହେନ୍ତା ଆପଣମାନେ ବି ସକ୍ରିୟ ହେଇଯିବାର କଥା। କେନ୍ ଦଲ୍ କାଣା ପ୍ରତିଶ୍ରୁତି ଦେଇଥିଲା ବିଗତ ଦିନରେ, କାଣା ସେ ପ୍ରତିଶ୍ରୁତି ରକ୍ଷା କରିଛେ, ଆଉ ଆଗାମୀ ଦିନରେ ଆପଣଙ୍କର ନେତା ଯେନ୍ ବିଭିନ୍ନ ରାଜନୈତିକ ଦଲ୍‌ର ଅଛନ୍, ସେମାନେ କାଣା ପ୍ରତିଶ୍ରୁତି ଦଉଛନ୍ ଆଗାମୀ ଦିନରେ କର୍ମୁ କହିକିରି, କି ଆପଣଙ୍କର ଲାଗି କାଣା କରିଛନ୍, ସରକାର ଆପଣଙ୍କର ଲାଗି କାଣା କରିଛେ, କେନ୍ଦ୍ର ସରକାର କାଣା କରିଛେ, କି ରାଜ୍ୟ ସରକାର କାଣା କରିଛେ, ନିଶ୍ଚିତ ଭାବରେ ଆପଣମାନେ ଭୁକ୍ତଭୋଗୀ ଆତ୍, ଆପଣମାନେ ଜାଣିଛନ୍। ଆପଣଙ୍କର ସାଙ୍ଗେ ଘଟଣା ଘଟିଛେ, ଆପଣ ସୁବିଧା ପାଇଲେ ବି ଆପଣ ପାଇଛନ୍, ଅସୁବିଧା ଭୋଗ ହେଲେ ବି ଆପଣଙ୍କର ଅସୁବିଧା ହେଇଛେ। ନିଶ୍ଚିତ ଭାବରେ ମୁଇଁ ବିଭିନ୍ନ ସମୟରେ ବିଭିନ୍ନ ପ୍ରସଙ୍ଗ ହେଥିର୍ଲାଗି ଆପଣମାନଙ୍କ ସାମ୍ନାଥି ନେଇକିରି ଆଏସି ଯେ ଯେତେବେଲେ ଆପଣମାନେ ଭୋଟ ଦେବେ, ସେତେବେଲେ ଆପଣମାନେ ନିଶ୍ଚିତ ଭାବରେ ଭାବିକିରି ଚିନ୍ତିକିରି ଭୋଟ ଦେଇପାରବେ। ନିଶ୍ଚିତ ଭାବରେ ଭୋଟ ଦେବାଟା ନିଜର ବ୍ୟକ୍ତିଗତ ବିଷୟ ଆଏ, ଆପଣମାନେ ଯାହାକେ ବି ଭୋଟ ଦେଇପାରନ୍। କିନ୍ତୁ ଏତ୍କି ମୁଇଁ କହେବି ଯେ ଯାହାକେ ବି ଭୋଟ ଦଉନ୍, ନିଶ୍ଚିତ ଭାବରେ ଭାବି ଚିନ୍ତିକିରି ଭୋଟ ଦଉନ୍, ଆଉ କୌଣସି କଥାରେ ବାୟସ୍ ନି ହଉନ୍, ନା ପଇସାରେ ନା ଆଉ କୌଣସି ପ୍ରସଙ୍ଗରେ। ନିଶ୍ଚିତ ଭାବରେ ଆପଣ ଯାହାକେ ଭୋଟ ଦେବେ, ଆଗାମୀ 5 ବରଷ ସେଟା ହିଁ ଆପଣକେ ଭୋଗି କାଜେ ପଡ଼ବା, ସେଟା ସୁଖ ହଉ ୟା ଦୁଃଖ ହଉ। ନିଶ୍ଚିତ ଭାବରେ କାଲ୍ ଯେତେବେଲେ ଲକ୍ଷ୍ମୀ ବସ୍ ଉଦ୍ଘାଟନ ହେଲା, ବିପକ୍ଷ ଦଲ୍ ମାନେ ନିଶ୍ଚିତ ଭାବରେ କହେଲେ ଯେ ବିଜୁ ଗାଁ ଗାଡ଼ି କାହିଁ ଗଲା କହିକି। ନିଶ୍ଚିତ ଭାବରେ ଆପଣମାନେ କିଛି ବର୍ଷ ଆଗରୁ ଶୁଣିଥିବେ ଯେ ବିଜୁ ଗାଁ ଗାଡ଼ି ମାନେ ଚାଲୁଛେ କହିକିରି, ସରକାରର ଗୁଟେ ସ୍କିମ୍ ଆଏ କହିକିରି। ନିଶ୍ଚିତ ଭାବରେ ଏଖେନ୍ ବିରୋଧୀ ଦଲ୍ ମାନେ କ୍ୱେଶ୍ଚନ୍ ପଚରଉଛନ୍ ବିଭିନ୍ନ ସୋସିଆଲ ମିଡ଼ିଆରେ ଯେ ବିଜୁ ଗାଁ ଗାଡ଼ିଟା କାହିଁ ଗଲା କହିକିରି। ନିଶ୍ଚିତ ଭାବରେ ଇଟା ସତ୍ କଥା ଏ। ଆପଣ ବି ପଚରେଇ ପାରନ୍ ଯେ ବିଜୁ ଗାଁ ଗାଡ଼ି କାହିଁ ଗଲା କହିକିରି। ମୁଇଁ ବି ଆପଣଙ୍କର ତରଫରୁ ସେ କ୍ୱେଶ୍ଚନ୍ ପଚରେଇ ଦଉଛେଁ ସରକାରକେ ଯେ ଯେନ୍ ବିଜୁ ଗାଁ ଗାଡ଼ି ସରକାର ଷ୍ଟାର୍ଟ କରିଥିଲେ, ଚାଲୁ କରିଥିଲେ ରାଜ୍ୟରେ, ସେ ତାର ଅବସ୍ଥା କାଣା ଅଛେ? ନିଶ୍ଚିତ ଭାବରେ ସେଟା ଗୁଟେ ବଢ଼ିଆ ସ୍କିମ୍ ଥିଲା। ଆଉ ସେଟା ଆପଣ ସାଧାରଣ ଲୋକ୍ ଜାନିକେ ଯେ ଚାହୁଁଛନ୍ କି ହେନ୍ତା ସବୁ ବିଷୟରେ ନିଶ୍ଚିତ ଭାବରେ ସାଧାରଣ ଲୋକ୍ ଜାନିକେ ଚାହବାର୍ କଥା। ଯେନ୍ତା ବିଜୁ ଗାଁ ଗାଡ଼ି କାହିଁ ଗଲା କହିକିରି ନିଶ୍ଚିତ ଭାବରେ ଆପଣ କୁହନ୍ତୁ, ସରକାର ଗୁଟେ ସ୍କିମ୍ ଲଞ୍ଚ କରିଥିଲେ, ସେଟା ସାମ୍ନାକେ ଆଏଲା, କେତେ ଜୋର ସଫଲ ହେଲା, ବିଫଲ ହେଲା, ନିଶ୍ଚିତ ଭାବରେ ସେଟା ଆମେ ଡିସ୍କସନ୍ କରିପାରମା, ତାର ଉପରେ ସମାଲୋଚନା କରିପାରମା। ନିଶ୍ଚିତ ଭାବରେ ସରକାର ପ୍ରତିଶ୍ରୁତି ଦେଇଥିଲେ, ଇ ରାଜ୍ୟ ସରକାର, ଯେ ଆଗାମୀ ଇ ଯେ ଫେବୃଆରୀ ଭିତରେ ଲକ୍ଷ୍ମୀ ବସ୍ ସୁନ୍ଦରଗଡ଼େ ଚାଲୁ ହେଇଯିବା। ଆଉ ପ୍ରତିଶ୍ରୁତି ତ ସତ୍ କଥା କହେଲେ ସରକାର ରକ୍ଷା କରିଦେଇଛନ୍। ଲକ୍ଷ୍ମୀ ବସ୍ ଆରମ୍ଭ ହେଇଯାଇଛେ, ଜଗନ୍ନାଥ ଏକ୍ସପ୍ରେସ୍ ବି ଆରମ୍ଭ ହେଇଯାଇଛେ। ଲୋକମାନେ ଭଲଭୋ ବସ୍ରେ ଜଗନ୍ନାଥ ଦର୍ଶନ ଲାଗି ବି ଯାଇପାରବେ। ନିଶ୍ଚିତ ଭାବରେ ସରକାର ଯେନ୍ଟା ପ୍ରତିଶ୍ରୁତି ଦେଇଛନ୍, ରକ୍ଷା କରିଛନ୍। ଆଗାମୀ ଦିନରେ ନିଶ୍ଚିତ ଭାବରେ ନଜର ରହେବା, ମୋର୍ ନଜର ରହେବା, ଆପଣଙ୍କର ନଜର ରହେବା ଦର୍ଶକ ବନ୍ଧୁ, ଯେ ଯେନ୍ ଲକ୍ଷ୍ମୀ ବସ୍ ଚାଲୁ ହେଇଛେ ସେଟା କେତେ ଦୂର ସଫଳ ହେଇଛେ କହିକିରି। ନିଶ୍ଚିତ ଭାବରେ ଇନେ ଗୁଟେ କ୍ୱେଶ୍ଚନ୍ ମୁଇଁ କହି ଦଉଛେଁ ଦର୍ଶକ ବନ୍ଧୁ, ଆପଣଙ୍କର ଆଡ଼ୁ ପଚରେଇ ଦଉଛେଁ। ଯେନ୍ତା DMF fund, DMF ଫଣ୍ଡରେ ବିଭିନ୍ନ ଖର୍ଚ୍ଚା ହେଇଛେ, ଯେନ୍ତା କି ଷ୍ଟାଡିୟମ ନୁ ନେଇକିରି ଆପଣଙ୍କର ବିଭିନ୍ନ ଜାଗାରେ ଯେନେ ନି ଲାଗବାର କଥା, ସେନେ ବି ଲାଗିଛେ, ହକି ଷ୍ଟାଡିୟମ ନିର୍ମାଣ ହେଇଛେ। ଆଉ ଯେନ୍ତା କି ମୁଇଁ ବିଧାୟିକା ଯେନ୍ ଅଛନ୍, ଆମର ସଦର ବିଧାୟିକା, ଯିଏ କି DMF ଟ୍ରଷ୍ଟର ମେମ୍ବର ବି ଅଛନ୍ ଗଭର୍ଣ୍ଣିଂ ବଡିରେ, ଯେନ୍ଟା କି ସେ ଗୁଟେ ଘରୋଇ ଚ୍ୟାନେଲରେ ତାଙ୍କର ମତ ଦଉଥିଲେ ଯେ DMF ଫଣ୍ଡର ମାନେ ତାଙ୍କର ମନ ଇଚ୍ଛା ଖର୍ଚ୍ଚା କରୁଛନ୍ ଜିଲ୍ଲାପାଳ କହିକିରି ନିୟମ କାନୁନ ବାହାରେ। ଆଉ ଯେନ୍ ଲାଷ୍ଟ ଜିଲ୍ଲାପାଳ ଥିଲେ, ତାର ପୂର୍ବରୁ ସେ ଜିଲ୍ଲାପାଳ କାଁ ତାଙ୍କର ପ୍ରତିଶ୍ରୁତି ଯେନ୍ ଦେଇଥିଲେ, କାଁ ଠକି ଠୁକାକିରି ସେ ସିଗ୍ନେଚର ନେଇଗଲେ ବିଭିନ୍ନ ମେମ୍ବର ନୁ କହିକିରି, କିନ୍ତୁ ପରବର୍ତ୍ତୀ ସମୟରେ ସେ ପ୍ରତିଶ୍ରୁତି ପାଳନ ନି କରି। ନିଶ୍ଚିତ ଭାବରେ ଇଟା ହେଇଥାଇପାରେ, କାଏଁଯେ କି ମୁଇଁ ଥରେ ବିଧାୟିକା ମହୋଦୟକେ ପଚରେଇଥିଲି, ଯେନ୍ତେବେଲେ ଭବାନୀ ଭବନ ଫିଲ୍ଡରେ ଯେତେବେଲେ ନିର୍ମାଣ କାର୍ଯ୍ୟ ଆରମ୍ଭ ହେଲା, ଯେ ଆପଣ ଜାଣିଥିଲେ କି ନି? ସେ ବିଧାୟିକା ମତେ କହିଥିଲେ ସେତେବେଲେ ଯେ ମୁଇଁ ଜାନି ନି ପାରି ଯେ ସେନେ ଇ ପ୍ରକାର ନିର୍ମାଣ ହେବା କହିକିରି, କିନ୍ତୁ ସିଗ୍ନେଚର ସେ ମାରିଥିଲେ। ମୁଇଁ ସେତେବେଲେ ବି ସମାଲୋଚନା କରିଥିଲି ତାଙ୍କର ସେ କଥାକେ ଯେ ଯେନ୍ ବିଧାୟକ ମାନେ କି ଯିଏ ବି ମେମ୍ବର ଅଛନ୍ DMF କମିଟିର, ସେମାନେ ନି ପଢ଼ିକିରି କୌଣସି ପ୍ରପୋଜାଲ ସେମାନେ ସାଇନ୍ କରିଦଉଛନ୍। ନିଶ୍ଚିତ ଭାବରେ ଏଖେନ୍ ଯେହେତୁ ନିର୍ବାଚନ ପାଖେଇ ଆସୁଛେ, ବିଧାୟିକା ବି ନିଶ୍ଚିତ ଭାବରେ ଉଦ୍ବେଗ ପ୍ରକାଶ କରଲେ, ନିଶ୍ଚିତ ଭାବରେ ଅଭିଯୋଗ ବି କରୁଛନ୍। କିନ୍ତୁ ଆଗାମୀ ଦିନରେ DMF fund ଯିଏ ବି MLA ହଉ, ସେମାନେ ଆଁଖ୍ ମୁଜିକିରି ସାଇନ୍ ମାରବେ କେଁ? ଆଉ କାଁ ଯେ ସେମାନେ ଆଁଖ୍ ମୁଜିକିରି ସାଇନ୍ ମାରଲେ ପ୍ରକଳ୍ପର ଯେନ୍ ଅଛେ, ଯେନ୍ ପ୍ରକଳ୍ପ ଅଛେ, ଯେନ୍ ଯୋଜନା ଅଛେ DMF ର, ନିଶ୍ଚିତ ଭାବରେ ସେଟା କାଁ ଯେ ନି ପଢ଼ଲେ, ଆଉ କାଁ ଯେ ସେ ହିସାବରେ ମାନେ ନିୟମ କାନୁନ ଯେନ୍ DMF ର ଅଛେ, ସେ ହିସାବରେ ଖର୍ଚ୍ଚା ହଉଛେ କି ନି, ସେଟା ନିଶ୍ଚିତ ଭାବରେ ଜାନବାର ଜରୁରୀ ଥିଲା, ଆଉ ତାର ବାଦ ସିଗ୍ନେଚର ମାରବାର ଥିଲା। ଯେନ୍ତା କି DMF ଫଣ୍ଡରେ ଆମର ଆମ୍ବୁଲାନ୍ସ ଆଇଛେ, ନିଶ୍ଚିତ ଭାବରେ DMF ଫଣ୍ଡଟା ଆମର ପୁରା ବ୍ୟକ୍ତିଗତ ଫଣ୍ଡ ଆଏ, ମୁଇଁ କହିକେ ଯେ ଚାହେଁବି, ମାନେ ସୁନ୍ଦରଗଡ଼ର ହିଁ ଫଣ୍ଡ ଆଏ, ରାଜ୍ୟ ସରକାର କି କେନ୍ଦ୍ର ସରକାରର ପଇସା ନୁହେଁ, ଆମର ନିଜର ପଇସା ଆଏ। କାଁ ଯେ କି ଖଣି ଖଦାନ ଅଞ୍ଚଳ ଥି ଆମେ ରହୁଛୁଁ, ଇନର ଯେନ୍ ପ୍ରଦୂଷଣ ଆମେ ସହୁଛୁଁ, ଆମର ଲୋକ୍ ନିଶ୍ଚିତ ଭାବରେ DMF ପଇସା ନୁ ଶିକ୍ଷା ପାଇବାର କଥା, DMF ପଇସା ନୁ ସ୍ୱାସ୍ଥ୍ୟ ସେବା ପାଇବାର କଥା। ଇଟା ହକ୍ ଆଏ, ଯେନ୍ ଲୋକ୍ ବିସ୍ଥାପିତ ହଉଛନ୍, ତାଙ୍କର୍ ହକ୍ ଆଏ। ବିଧାୟିକା ମହୋଦୟ, ମୁଇଁ ଦେଖଲି ଯେନ୍ ସେ ଅଭିଯୋଗ କରୁଥିଲେ ଯେ DMF ପଇସା ବହୁତ ଆଡ଼େ ଖର୍ଚ୍ଚା ହଉଛେ, କିନ୍ତୁ ଯେନେ କି ଡାଇରେକ୍ଟ ଏଫେକ୍ଟେଡ ହଉଛନ୍ ଲୋକ୍ ଖଣି ଖଦାନରେ, ସେନେ ଲୋକକେ ପିଇ କାଜେ ପାଏନ୍ ନି ମିଲୁଛେ। ଇନେ ନିଶ୍ଚିତ ଭାବରେ ମୁଇଁ ରାଜ୍ୟ ସରକାରକେ ବି କହେବି, ଅଭିଯୋଗ କରବି, କେନ୍ଦ୍ର ସରକାରକେ ବି ଅଭିଯୋଗ କରବି ଯେ ବିଗତ 5 ବରଷରେ ସ୍ଥାୟୀ ସରକାର ଥିଲା କେନ୍ଦ୍ରରେ ବି, ଆମର ସ୍ଥାୟୀ ସରକାର ଥିଲା ରାଜ୍ୟରେ ବି, ଆମର ବିଧାୟିକା ମହୋଦୟା ବି ଥିଲେ। ନିଶ୍ଚିତ ଭାବରେ କେନ୍ଦ୍ର ସରକାର ଯେନ୍ ଦଲର ଆଏ, ସେ ଦଲର ଅଛନ୍। କିନ୍ତୁ 5 ବରଷ ବିତିକା ଯେ ଯାଉଛେ ଦର୍ଶକ ବନ୍ଧୁ, ବିଧାୟିକା ମହୋଦୟା କହୁଛନ୍ ଯେ ଏଖେନ୍ ବି ମାନେ ବିସ୍ଥାପିତ ଅଞ୍ଚଳରେ ଲୋକକେ ପାଏନ୍ ପିଇ କାଜେ ନି ମିଲବାର୍। ନିଶ୍ଚିତ ଭାବରେ ଦୁଃଖର କଥା। କିନ୍ତୁ ଇନ ପ୍ରଶ୍ନ ଉଠଲା ଯେ ଆମର MP, ଆମର MLA କରୁଥିଲେ କାଣା? ଯେତେବେଲେ ସରକାରକେ କାଁଜେ ଅଭିଯୋଗ ନି କଲେ, କାଁଜେ ରାଜରାସ୍ତାକେ ମାନେ ଆମର ନେତା ମାନେ ନି ଓହ୍ଲାଲେ ଯେ ଆମର ଇନେ ଯେନ୍ ବିସ୍ଥାପିତ ହେଇଛନ୍ ଲୋକମାନେ, ତାଙ୍କେ କାଁଜେ ପାଏନ୍ ପିଇ କାଜେ ନି ମିଲୁଛେ? ନିଶ୍ଚିତ ଭାବରେ ଏଖେନ୍ ଇଲେକ୍ସନ୍ ଯେତେବେଲେ ପଳେଇ ଆସଲା, ସେତେବେଲେ ସମସ୍ତେ କମ୍ପ୍ଲେନ୍ କରୁଛନ୍ ଯେ ଏଖେନ୍ ବିଜୁ ଗାଁ ଗାଡ଼ି ମନେ ପଡୁଛେ ଯେ ବିଜୁ ଗାଁ ଗାଡ଼ି କାହିଁ ଗଲା? ଏତ୍କି ବରଷ, 5 ବରଷ ଏଖେନ୍ ବିତିକା ଯାଏଲା, ସେତେବେଲେ ମନେ ନି ପଡୁଥିଲା ଯେ ବିଜୁ ଗାଁ ଗାଡ଼ିର ଅବସ୍ଥା କାଣା। ନିଶ୍ଚିତ ଭାବରେ ଏଖେନ୍ ଯେନ୍ ଲକ୍ଷ୍ମୀ ବସ୍ ଉଦ୍ଘାଟନ ହେଇଛେ ଦର୍ଶକ ବନ୍ଧୁ, ଇଟା କେନ୍ ଫଣ୍ଡରେ କିଣା ଯାଇଛେ, ସରକାର ପଇସା ଦେଇଛନ୍ ନା ଯେନ୍ଟା କି ଆଗରୁ ବିଭିନ୍ନ ଛଳରେ ସରକାର କରି ଯାଇଛନ୍, ଇଟା ଆମର ଡିଏମ୍ଏଫ୍ ଫଣ୍ଡ ବି ହେଇଥାଇପାରେ, ମୁଇଁ ତ ଏଖେନ୍ ଭଲ୍ ଭାବରେ ନି ଜାନି, କିନ୍ତୁ ଏତ୍କି କହେବି ଯେ ଆଗାମୀ ଦିନରେ ତାର୍ ସତ୍ୟ ସତ୍ୟ ଉଜାଗର କରବି, ଆପଣମାନଙ୍କ ସାମ୍ନାରେ ନେଇକରି ଆଇବି ଯେ ଯେନ୍ ଆମର୍ ଜିଲ୍ଲାରେ ଯେନ୍ ସରକାରୀ ବସ୍ ଚାଲୁଛେ ଲକ୍ଷ୍ମୀ ବସ୍, ସେଟା କେନ୍ ଫଣ୍ଡରେ କିଣା ହେଇଛେ, ଆମର୍ ଡିଏମ୍ଏଫ୍ ଫଣ୍ଡରେ କିଣା ହେଇଛେ ନା ରାଜ୍ୟ ସରକାର ତାର୍ ଲାଗି ଅଲଗା ବଜେଟ୍ କରିଥିଲେ। ମେ ବି ଆଗରୁ ବି କହିଥାଇ ପାରତ୍, କିନ୍ତୁ ମୋର୍ ପାଖରେ ଏଖେନ୍ ସୂଚନା ନିନ। ନିଶ୍ଚିତ ଭାବରେ ଆଗାମୀ ଦିନରେ ମୋର୍ ପାଖେ ଯେତେବେଲେ ସୂଚନା ହେବା, ମୁଇଁ ଆପଣମାନଙ୍କ ସାମ୍ନାଥି ନେଇକରି ଆଇବି ଯେ ଲକ୍ଷ୍ମୀ ବସ୍ କେନ୍ ଫଣ୍ଡରେ କିଣା ହେଇଛେ ଆଉ କେନ୍ ପ୍ରକାର ହିସାବରେ ସେଟା ଚାଲିଛେ, ପ୍ରାଇଭେଟ ହିସାବରେ ଚାଲିଛେ କି ଗଭର୍ନମେଣ୍ଟ ହିସାବରେ ଚାଲିଛେ। ମୁଇଁ ଦେଖିଲି ଯେନ୍ଟା ଫଟୋ, ଡ୍ରାଇଭର ମାନେ, ଭାଇମାନେ ସେ ଫଟୋ ଉଠେଇଛନ୍, ନିଶ୍ଚିତ ଭାବରେ ତାଙ୍କେ ସ୍ଥାୟୀ ଚାକିରି ବି ଦିଆଯାଉ ଯେନ୍ ଡ୍ରାଇଭର ଭାଇମାନେ ଇ ଲକ୍ଷ୍ମୀ ବସ୍ ଚଲାବେ, ଇଟା ତ ମୁଇଁ ନିଶ୍ଚିତ ଭାବରେ ଦାବି କରବି। କାଏଁଯେ କି ଡ୍ରାଇଭର ଭାଇମାନେ ନିଶ୍ଚିତ ଭାବରେ ବହୁତ ସମୟରେ ପୀଡ଼ିତ ହଉଛନ୍, ଶୋଷିତ ହଉଛନ୍, ତାଙ୍କେ ଉଚିତ ଦରମା ନି ମିଲୁଛେ, ତାଙ୍କେ ଉଚିତ ପ୍ରାପ୍ୟ ନି ମିଲୁଛେ। ବିଗତ ଦିନରେ ଡ୍ରାଇଭର ଭାଇମାନେ ବି ତାଙ୍କର ସଂଘ ମାଧ୍ୟମରେ ବିଭିନ୍ନ ରାସ୍ତା ରୋକ ନୁ ନେଇକରି ମାନେ ଚକା ବନ୍ଦ ବି କରିଥିଲେ। ନିଶ୍ଚିତ ଭାବରେ ଆପଣମାନେ ଜାଣିଥିବେ, ଆମର ସ୍ଥାନୀୟ ଲୋକ ଜାଣିଥିବେ, ଜିଲ୍ଲାବାସୀ ଜାଣିଥିବେ, ରାଜ୍ୟବାସୀ ଜାଣିଥିବେ। ହେଥିର୍ ଲାଗି ଆମେ ଆଶାବାଦୀ ହେମା ଯେ ଇଥି ଯେନ୍ ଲକ୍ଷ୍ମୀ ବସ୍ ଥି ଯେନ୍ ଡ୍ରାଇଭର ମାନେ ରହେବେ, ହୁଏତ କଣ୍ଟ୍ରାକ୍ଚୁଆଲ ନାଇଁ ରହିକରି ମାନେ ରେଗୁଲାର ରହୁଁ, ହେଲେ ଗୁଟେ ବଢ଼ିଆ ଜିନିଷ୍ ହେଇପାରବା ଯେ ଲୋକକେ ରୋଜଗାର ମିଲବା। ନିଶ୍ଚିତ ଭାବରେ ଯେନ୍ ବିଗତ ଦିନର ସରକାର ମାନର ଅପେକ୍ଷା ମାନେ ଏଖେନ୍ ସରକାର ଯେନ୍ତା ବି ଚାଲୁଥିଲା, ଏଖେନ୍ ଦେଖୁନ୍, ଇଟା ଯେନ୍ଟା ସରକାର ଭଲ୍ କରୁଛେ, ନିଶ୍ଚିତ ଭାବରେ ଆମେ ଭଲ୍ କରୁଛେ କହିକିରି କହେମା। ଦେଖବାରେ ବହୁତ ମାନେ ଚାକିରି ବି ଦିଆଯାଇଛେ, ମାନେ ପୋଷ୍ଟିଂ ଗୁରା ବି ଦିଆଯାଉଛେ, ବିଭିନ୍ନ ସରକାରୀ ଚାକିରି ବି ଦିଆଯାଉଛେ। କିନ୍ତୁ ମୁଇଁ ଏତ୍କି କହେବି ଦର୍ଶକ ବନ୍ଧୁ, ଏଖେନ୍ ଯେନ୍ତା ପ୍ରାୟ ରେଗୁଲାର ପୋଷ୍ଟିଂ ଦିଆଯାଉଛେ, ଯେନ୍ ମାନେ ଯେନ୍ କଣ୍ଟ୍ରାକ୍ଚୁଆଲ ଜିନିଷଟା ରାଜ୍ୟ ସରକାର ଯଦି ଉଠେଇ ଦେତା, ଯିଏ ବି ଚାକିରି କରୁଛେ ତାଙ୍କେ ଷ୍ଟାର୍ଟିଂ ନୁ ରେଗୁଲାର କରାଯାଉ, ଆଉ ଠିକ୍ ଭାବରେ ପରୀକ୍ଷା କରାଯାଉ। ଆଗାମୀ ଦିନରେ ଇ ଚାକିରି ବିଷୟରେ ବି କେନ୍ତା ମାନେ ମୋନୋପୋଲି ହଉଛନ୍ ଆଉ ବିଭିନ୍ନ ଅଞ୍ଚଳର ଲୋକ୍ କେନ୍ତା ମାନେ ଶୋଷିତ ହଉଛନ୍, ଇତାର ବିଷୟରେ ବି ନିଶ୍ଚିତ ଭାବରେ ଆଗାମୀ ଦିନରେ ମୁଇଁ ଭିଡ଼ିଓ ବନାବି। କିନ୍ତୁ ଆଜ୍ ଯେନ୍ ରାଜନୀତି ଚାଲିଛେ ଇ ଲକ୍ଷ୍ମୀ ବସ୍‌ର, ଆଉ ବିରୋଧୀ ଦଲ ଯେନ୍ତା କି ଆପଣ ଅଭିଯୋଗ କରୁଛନ୍, ଯେନ୍ତା ବିଭିନ୍ନ ଜାଗାରେ ଆପଣ ଶୁନିକେ ଯେ ପାଉଥିବେ ସୋସିଆଲ ମିଡ଼ିଆ ନୁ ନେଇକରି ପେପର ମାଧ୍ୟମରେ, କିନ୍ତୁ ପେପରରେ ବି ବାହାରବାର କଥା ବିଭିନ୍ନ ମାନେ କେନୁ ଆଏଲା ଇ ଫଣ୍ଡ, କେନୁ ଆଏଲା କହିକି। ନିଶ୍ଚିତ ଭାବରେ ସେଟା ମୁଇଁ ଜାଣି ନି ପାରି, କିନ୍ତୁ ଆଗାମୀ ଦିନରେ ଯେନ୍ତା କହେଲି ଜାଣି ପାରଲେ ଆପଣମାନଙ୍କ ସାମ୍ନାଥି ରଖବି। ନିଶ୍ଚିତ ଭାବରେ ଆପଣମାନେ ଯେନ୍ତା କି ପେପରରେ ବି ଫଟୋ ଦେଖିଥିବେ କି ବିଭିନ୍ନ ସୋସିଆଲ ମିଡ଼ିଆରେ ଫଟୋ ଦେଖିଥିବେ, ଯେନ୍ତା କାଲି ଲକ୍ଷ୍ମୀ ବସ୍ ଉଦ୍ଘାଟନ ହେଲା ବେଲେ ଯେନ୍ତା କି ବିଜେଡି ନେତାମାନଙ୍କର ସାଙ୍ଗେ ଆମର ପ୍ରିୟ ଜିଲ୍ଲାପାଳ ମହୋଦୟ ବି ଯେନ୍ତା ଠିଆ ହେଇଥିଲେ ଆଉ ସାଙ୍ଗେ ଯେନ୍ତା ଫଟୋ ଉଠେଇଛନ୍, ନିଶ୍ଚିତ ଭାବରେ ମତେ ତ ଲାଗଲା ଯେ ସେ ଜଣେ ବିଜେଡିର କର୍ମୀ ଭାଗିର ସେ ମାନେ ଫଟୋ ଉଠେଇଛନ୍। ନିଶ୍ଚିତ ଭାବରେ ମତେ ଲାଗିଥାଇପାରେ, ନିଶ୍ଚିତ ଭାବରେ ନିଜର ନିଜର ବ୍ୟକ୍ତିଗତ ଚିନ୍ତାଧାରା ଏ, କିନ୍ତୁ ମତେ ହେନ୍ତା ଲାଗଲା କିଛି ମାନେ ସେ ଯେନ୍ତା ଫଟୋ ଉଠେଇଛନ୍ ଯେ ମୁଇଁ ଯେନ୍ ଫଟୋ ଦେଖୁଥିଲି ଯେ ସବୁ ବିଜେଡି କର୍ମୀ ଠିଆ ହେଇଛନ୍ ଭାବଲି, ବିଜେଡି ନେତାମାନେ ଠିଆ ହେଇଛନ୍ ଭାବଲି, ଯେନ୍ତା ହାତ ଉପର ଉଠେଇକିରି ଦେଖଲା ବେଲେ ମୁଇଁ ଭାବଲି, ଦେଖୁଛେଁ ଯେ ସେ ତାର୍ ଭିତରେ ଜଣେ ଆମର ଜିଲ୍ଲାପାଳ ବି ଅଛନ୍। ନିଶ୍ଚିତ ଭାବରେ ସମସ୍ତଙ୍କର ମନ ଆଏ ଯିଏ ଯେନ୍ତା ନେତାମାନଙ୍କର ସାଙ୍ଗେ ଫଟୋ ଉଠେଇ ପାରୁ ୟା ସାଧାରଣ ଲୋକମାନଙ୍କର ସାଙ୍ଗେ ଫଟୋ ଉଠେଇ ପାରୁ, ସେଟା ବ୍ୟକ୍ତିଗତ ଜିନିଷ ଆଏ, ଯାହା ଫଟୋ ଉଠାବାର୍ ଥି କିଛି କଥା ନିନ। କିନ୍ତୁ ମତେ ଲାଗଲା ଯେ ଜିଲ୍ଲାପାଳ ଏନ୍ତା ରାଜନୈତିକ ଦଲର ନେତାମାନଙ୍କର ସାଙ୍ଗେ ଏନ୍ତା ଫଟୋ ନି ଉଠାବାର କଥା। ହୁଏତ ସେଟା ସରକାରୀ କାର୍ଯ୍ୟକ୍ରମ ଥାଇପାରେ, କିନ୍ତୁ ଯେନ୍ ପ୍ରକାର ମାନେ ଫଟୋ ଅଛେ ମତେ ଲାଗଲା ଯେ ଜିଲ୍ଲାପାଳ ବି ଜଣେ ରାଜନୈତିକ ନେତା ଭଳିଆ ଲାଗଲା। ନିଶ୍ଚିତ ଭାବରେ ଯଦି ଜିଲ୍ଲାପାଳକେ ଖରାପ ଲାଗୁଛେ ମୋର୍ ଉକ୍ତି ହେଲେ ମୁଇଁ ନିଶ୍ଚିତ ଭାବରେ କ୍ଷମା ପ୍ରାର୍ଥନା କରୁଛେଁ। କିନ୍ତୁ ଏଜ୍ ଏ ଫ୍ରିଲାନ୍ସ ସାମ୍ବାଦିକ, ଆମର ସାମ୍ବାଦିକ ଦୃଷ୍ଟିକୋଣରୁ ମତେ ଯେନ୍ତା ଲାଗଲା ସେ ଫଟୋ ଦେଖିକିରି, ନିଶ୍ଚିତ ଭାବରେ ଆପଣକେ ବି ଫଟୋଟା ଦେଖେଇ ଦେଇଛେଁ। ଏଇ ଫଟୋରେ ଯେନ୍ତା ଲାଗଲା ମୁଇଁ ସେ ହିସାବରେ ଆପଣଙ୍କର ସାମ୍ନାଥି ରଖିଦେଲି। ବାକି ଦର୍ଶକ ବନ୍ଧୁ, ଆପଣଙ୍କର ଇଚ୍ଛା ଏ ଆପଣ ଇ କଥାକେ କେନ୍ତା ନେଲେ କହିକିରି। ଯେନ୍ତା ବିରୋଧୀ ଦଲ ପଚରାଲେ ଯେ ବିଜୁ ଗାଁ ଗାଡ଼ି କାହିଁ ହେଇଗଲା, ସେ ହିସାବରେ ମୁଇଁ ପଚରେଇ ଦେଲି ସମସ୍ତଙ୍କର ସାମ୍ନାରେ, ବିଜୁ ଗାଁ ଗାଡ଼ିର ଆଜିର ସ୍ଥିତି କାଣା? ହେନ୍ତା ସେମାନେ ଗୁଟେ ସନ୍ଦେହ ପ୍ରକାଶ କରିଛନ୍ ଦର୍ଶକ ବନ୍ଧୁ, ବିରୋଧୀ ମାନେ, ଯେ ଲକ୍ଷ୍ମୀ ବସ୍‌ର ଅବସ୍ଥା ବି ସେନ୍ତା ନି ହୁଏତ। କିନ୍ତୁ ମତେ ତ ଯାହା ଲାଗୁଛେ, ଇଟା ଯେନ୍ ପ୍ରକ୍ରିୟା ଅଛି, ମୁଇଁ ଯେନ୍ ଦେଖୁଛେଁ ସବୁଆଡ଼େ, ଏଇ ଯେ ଲକ୍ଷ୍ମୀ ବସ୍ଟା ନିଶ୍ଚିତ ଭାବରେ ସକ୍ରିୟ ହେବା। ମୁଇଁ ଦେଖୁଛେ ଯେନ୍ତା କି ବିଭିନ୍ନ ଆମର ଦେଶର ବିଭିନ୍ନ ରାଜ୍ୟରେ ଯେନ୍ତା କି ରାଜ୍ୟ ପରିବହନ ନିଗମ ମାନେ ଭଲ୍ କାମ କରୁଛେ, ଆଉ ଆମର୍ ଇନେ ଯେନ୍ତା ମଝିରେ ଭଲ୍ କାମ ନି କରୁଥାଇ, ଆଉ ବହୁତ ଆଡ଼େ ବସ୍ ବି ବନ୍ଦ ହେଇଯାଇଥିଲା। ଆମର୍ ଇନେ ସରକାରୀ ବସ୍ ବି, ବସ୍ ଷ୍ଟାଣ୍ଡ ବି ବନ୍ଦ ହେଇଯାଇଥିଲା। କିନ୍ତୁ ପରବର୍ତ୍ତୀ ସମୟରେ ସରକାର ଚେତିଲେ ଆଉ ନିଶ୍ଚିତ ଭାବରେ ଆମର୍ ମାନେ ସୁନ୍ଦରଗଡ଼ନୁ ସରକାରୀ ବସ୍ ସବୁ ଚାଲଲା, ମଝିରେ ବହୁତ ବସ୍ ଆସଲା। ଏଖେନ୍ ବି ବିଭିନ୍ନ ଜାଗାରେ ସରକାରୀ ବସ୍ ଚାଲୁଛେ। ଆଉ ଯେନ୍ତା କି ମୁଇଁ କହେଲି ଯେ ଆମର୍ ଇନୁ ସୋନପୁରନୁ ନେଇକରି ଆପଣଙ୍କର ପଦମପୁରନୁ ନେଇକରି, ଧରମଗଡ଼ନୁ ନେଇକରି ସବୁଆଡ଼େ ବସ୍ ଚାଲୁଛେ, ସରକାରୀ ବସ୍। ଇତିମଧ୍ୟରେ ଯେନ୍ତା କି ପୁରୀ ଯାଇକେ ଯେ ବି ଡାଇରେକ୍ଟ ସରକାରୀ ବସ୍ ଚାଲଲା। ଏଖେନ୍ ଯେନ୍ତା କି ଲକ୍ଷ୍ମୀ ବସ୍ ବି ଚାଲୁ ହେଇଗଲା ଗଲା କାଲ୍। ତାର୍ ସାଙ୍ଗେ ସାଙ୍ଗେ ଯଦି ମୋ ବସ୍ ଯୋଜନା ବି ସୁନ୍ଦରଗଡ଼େ କାର୍ଯ୍ୟକାରୀ ହେବା, ନିଶ୍ଚିତ ଭାବରେ ସରକାରକେ ସାଧୁବାଦ ଦେଇ ପଡ଼ବା ଆଗାମୀ ଦିନରେ। ଅପେକ୍ଷା ରହେଲା ଦର୍ଶକ ବନ୍ଧୁ ଯେ ମୋ ବସ୍ ଯୋଜନାଟା ସୁନ୍ଦରଗଡ଼େ କେଭେ ଚାଲୁ ହେବା କହିକରି। ନିଶ୍ଚିତ ଭାବରେ ଯେନ୍ତା ପୁରୀକେ ବସ୍ ଯାଉଛେ, ବିଭିନ୍ନ ଅଞ୍ଚଳକେ ବସ୍ ଯାଉଛେ ଓଏସଆରଟିସିର, ହେନ୍ତା ଯଦି ଇନେ ମୋ ବସ୍ ବି ଚାଲବା, ମାନେ ସାଧାରଣ ଲୋକ ଉପକୃତ ହେବେ କହିକରି ଭାବବି। ଆଉ ନିଶ୍ଚିତ ଭାବରେ ସରକାରକେ ମୁଇଁ ସାମ୍ବାଦିକ ହିସାବରେ ସମାଲୋଚନା ବି କରସି, ଆଉ ଯେନ୍ଟା ସରକାର ଭଲ୍ କାମ କରସି, ନିଶ୍ଚିତ ଭାବରେ ମୁଇଁ ସେ ତାର୍ ଶ୍ରେୟ ବି ସରକାରକେ ଦେସି। ଆଗାମୀ ଦିନରେ ଯଦି ଆପଣମାନକେ ଲାଗ୍ବା ଯେ ସରକାର ଇଟା ଠିକ୍ କାମ ନି କରବାର୍ ହେଲେ, ଆପଣମାନେ ନିଶ୍ଚିତ ଭାବରେ ମତେ କମେଣ୍ଟ ମାଧ୍ୟମରେ ଜଣାବେ ଦର୍ଶକ ବନ୍ଧୁ, ହେଲେ ନିଶ୍ଚିତ ଭାବରେ ମୁଇଁ ସେଟା ସମସ୍ତଙ୍କର ସାମ୍ନାଥି ନେଇକରି ଆଇବି। ଆଉ ଆପଣମାନେ ତ ସରକାର ଏଇ ଯୋଜନା ନିଶ୍ଚିତ ଭାବରେ ଜାନୁଥିବେ। ନିଶ୍ଚିତ, ଗୁଟେ ବିଷୟବସ୍ତୁ କହିଦଉଛେଁ, ଯାହା ଡିସ୍କସନ୍ ହଉଥିଲା ଦର୍ଶକ ବନ୍ଧୁ, ଯେ ଏମଏସପିଟା ନିଶ୍ଚିତ ଭାବରେ ବଢ଼ାବାର କଥା କହିକରି, ଆଉ ଯେନ୍ କୃଷକମାନଙ୍କର ଚିନ୍ତା ବି ସରକାର କରବାର କଥା କହିକରି। ଆଜ୍ ସେ ବିଷୟରେ ତ ଆମେ କଥା ନାଇଁ ହଉ, କିନ୍ତୁ କିଛିଟା କହିଦଉଛେଁ ଦର୍ଶକ ବନ୍ଧୁ, ଆପଣମାନେ ସେ ତାର୍ ଭିତରେ ଆପଣ ଖୋଜୁନ୍ ଯେ ଏମଏସପିଟା ଆକ୍ଚୁଆଲି ବଢ଼ାବା କିଏ? ରାଜ୍ୟ ସରକାର ବଢ଼ାବା ନା କେନ୍ଦ୍ର ସରକାର ବଢ଼ାବା? ଯେନ୍ତା କି ପ୍ରଧାନମନ୍ତ୍ରୀ ମୋଦି ଯେତେବେଲେ 2019ରେ କହେଲେ ଯେ ଆମେ 2022ରେ କୃଷକମାନଙ୍କର ଆୟ ଦ୍ୱିଗୁଣିତ କର୍ମୁ, ଆମ ଦ୍ୱିଗୁଣିତ ଆୟ ହେଇଛେ କାଁ? ନିଶ୍ଚିତ ଭାବରେ କୃଷକ ବନ୍ଧୁମାନେ ସେଟାକେ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଉ ନିଶ୍ଚିତ ଭାବରେ, ଯେତେବେଲେ 2014 ନିର୍ବାଚନ ଆଗରୁ ଯେନ୍ତା ସରକାର ଯେତେବେଲେ ପ୍ରଥମ ଥର ଏନଡିଏ ସରକାର, ଇ ଯେନ୍ ସରକାର ଚାଲିଛେ, ସେତେବେଲେ ଯେନ୍ ପାୱାରକେ ଆଇଲେ, ତାର୍ ଆଗରୁ ମୋଦି ସରକାର କହେଲେ ଯେ କଲା ଧନ ଆସବା। ପ୍ରଧାନମନ୍ତ୍ରୀ ମୋଦି ନିଜେ କହେଲେ ଯେ ଯଦି କଲା ଧନ ଆସିଯିବା ହେଲେ 15 ଲକ୍ଷ ଟଙ୍କା ଲେଖାଏ ପ୍ରତି ଆକାଉଣ୍ଟରେ ଆସିଯିବା ୟା ପ୍ରତି ପରିବାରକେ 15 ଲକ୍ଷ ମିଲିଯିବା କହିକରି। ନିଶ୍ଚିତ ଭାବରେ ସବୁଆଡ଼େ ଅଙ୍କୁଶ କସୁଛନ୍ ଦୁର୍ନୀତିକେ କହିକରି ସମସ୍ତେ କହୁଛନ୍, କିନ୍ତୁ କଳା ଧନ ଆସଲା କାଏଁ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ସେଟା ବି ପଚରାବାର କଥା। ଆଉ କାହାର କାହାର ଆକାଉଣ୍ଟଥି 15 ଲକ୍ଷ ଟଙ୍କା ଆସିଛେ, ସେଟା ସାଧାରଣ ଲୋକ ଜନାବାର କଥା। କମେଣ୍ଟ ମାଧ୍ୟମରେ ଆପଣଙ୍କୁ ଜଣାଉ ଯେ ଆସିଛେ କାଏଁ ଆପଣମାନଙ୍କର ଆକାଉଣ୍ଟରେ 15 ଲକ୍ଷ। ଯେନ୍ତା କି ତାର ବାଦ କିଛି ଦିନ ପରେ ସ୍ୱରାଷ୍ଟ୍ର ମନ୍ତ୍ରୀ ଅମିତ ଶାହା କହେଲେ ଯେ ଏଟା ଗୁଟେ ଜୁମଲା ଥିଲା କହିକରି। ସରକାର ଯଦି ଜୁମଲା କହେବା ହେଲେ ସାଧାରଣ ଲୋକର ଅବସ୍ଥା କାଣା ହେବା ଆପଣ ଭାବୁନ୍। ଇଆଡ଼େ ଦେଖୁନ୍, ଫାର୍ମର ମାନଙ୍କର ଯେନ୍ ଲୋନ୍ ମାଫ ନି ହେବାର୍, ଆଉ ଲୋନ୍ ମାଫ ହେଇ ନି ପାରେ କହୁଛନ୍, ସେଥିର୍ ଲାଗି ପ୍ରୋଟେଷ୍ଟ ବି ଏଖେନ୍ ଚାଲୁ ହେଇଗଲାନ, ଆପଣମାନେ ଦେଖୁଥିବେ। ଆଉ ସିଆଡ଼େ ସରକାର ତାଙ୍କେ ଅଟକେଇ କା ଯେ କେନ୍ତା କଣ୍ଟାନୁ ନେଇକରି ଯେନ୍ତା କେତେ କାଣା ଲଗଉଛେ ରାସ୍ତାରେ, ମାନେ ବାଡ଼ ଦେଇ ଦଉଛେ, କେତେବେଲେ ଢୁଡ଼ା କୋଡ଼ି ଦଉଛନ୍, ଏନ୍ଏଚ୍ ଗୁରାକେ ଦିଲ୍ଲୀ ନି ପହଞ୍ଚି ପାରବେ କହି ଏଟା ଚାଲୁଛେ। ଆପଣମାନେ ସେଟା ଖୋଜୁନ୍, ନ୍ୟୁଜ୍ ଦେଖୁନ୍। ଇଆଡ଼େ ସରକାର କୃଷକ ମାନଙ୍କର ଋଣ ଛାଡ଼ ନି ହେବାର୍, ଅନ୍ୟ ପକ୍ଷେ ତାଙ୍କର ପାସପୋର୍ଟ ରଦ୍ଦ କରୁଛେ। କେନ୍ କୃଷକ ଭାଗବା ଦେଶ ଛାଡ଼ିକରି ଭଗବାନ ଜାନେ, କିନ୍ତୁ ଯେନ୍ ପୁଞ୍ଜିପତି ମାନେ ସରକାର ପଇସା ଖାଇକରି, ବିଭିନ୍ନ ଲୋକର, କମ୍ପାନୀର, ବ୍ୟାଙ୍କର ପଇସା ଖାଇକରି ସେମାନେ ଆରାମରେ ଯାଇକରି ବିଦେଶରେ ବସିଛନ୍, ତାଙ୍କର ଉପରେ କେହି ଅଙ୍କୁଶ ନି କସବାର୍। ଇଟା ବହୁତ ଦୁଃଖର ବିଷୟ ଆଏ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଇ ସବୁ ବିଷୟ ଉପରେ ସମସ୍ତେ ସଚେତନ ହେବାର କଥା ଯେ କିଏ କାଣା କାମ କରୁଛେ, କେନ୍ ସରକାର କାଣା କାମ କରୁଛେ, କିଏ କାହାର ପ୍ରତିଶ୍ରୁତି ରକ୍ଷା କରୁଛେ କି ନି। ଆପଣମାନେ ଜାନବାର କଥା ଦର୍ଶକ ବନ୍ଧୁ, ନିର୍ବାଚନ ପଲେଇ ଆସଲା, ହେଥିଲେ ବି ଆପଣମାନଙ୍କର ସାମ୍ନାଥି ନେଇକରି ଆଇଲି। ଲକ୍ଷ୍ମୀ ବସ୍ ନୁ ନେଇକରି, ରାଜ୍ୟପାଳଙ୍କର ଗସ୍ତ ନୁ ନେଇକରି ବିଭିନ୍ନ କୃଷକର ବି କଥା କହିଦେଲି ଆପଣମାନକେ। କୃଷକର ସମସ୍ୟା ବିଷୟରେ ଆଗାମୀ ଦିନରେ ନିଶ୍ଚିତ ଭାବରେ ଫେର୍ କଥା ହେମା। ଚାକିରି ଯେନ୍ ବିଷୟରେ କଥା କହିଲି, ସେ ତାର୍ ବିଷୟରେ ବି ଆଗାମୀ ଦିନରେ କଥା ହେମା। ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆଉ ଆଗାମୀ ଦିନରେ ଆମେ ନିଶ୍ଚିତ ଭାବରେ ଆମେ ମିଶିକିରି ଇ ଯେନ୍ ବିଭିନ୍ନ ଦୁର୍ନୀତି ହଉଛେ, ସେ ପ୍ରସଙ୍ଗ ଉପରେ କଥା ହେମା। ଆପଣ ଯାହା ଜାନୁଛନ୍, ଆପଣମାନେ ସୂଚନା ଯଦି ଅଛେ କୌଣସି ଦୁର୍ନୀତିର ୟା କୌଣସି ବିଷୟରେ ଆପଣ ଜାନିକେ ଚାହୁଁଛନ୍ ୟା କହିକେ ଚାହୁଁଛନ୍, ମତେ କମେଣ୍ଟ ମାଧ୍ୟମରେ ଜନଉନ୍। ମୁଇଁ ସମସ୍ତଙ୍କର ସାମ୍ନାଥି ନିଶ୍ଚିତ ଭାବରେ କଥା ନେଇକିରି ଆଇବି। ଦର୍ଶକ ବନ୍ଧୁ, ଆଗାମୀ ଦିନରେ ଫେର୍ କଥା ହେମା। ଆପଣମାନେ ଯୁଡ଼ି ହେଇକିରି ରହୁନ୍। ଆଉ ସବୁବେଲେ ଯେନ୍ ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ଏଟାକେ ବହୁତ ମାତ୍ରାରେ ଆପଣ ଫେସବୁକ୍‌ରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କକେ ବି ବହୁତ ମାତ୍ରାରେ ସେୟାର କରୁନ୍। ଆଉ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆପଣ ସବସ୍କ୍ରାଇବ୍ କରବେ ହେଲେ ମତେ ଇନଡାଇରେକ୍ଟଲି ଏଟା ଗୁଟେ ସପୋର୍ଟ ହେବା। ଯିବାର ଆଗରୁ ଫେର୍ କହେବି, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଗାମୀ ଦିନରେ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଆଏବା ଦର୍ଶକ ବନ୍ଧୁ, କାଏଁଯେ ନିର୍ବାଚନ ପାଖେଇ ଆସଲାନ, ସେଥିଲାଗି ଆପଣମାନେ ଯୁଡ଼ି ହେଇକିରି ରହୁନ୍। ଆଉ ବହୁତ ବହୁତ ମାତ୍ରାରେ ମୋର୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହିକିରି ରହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।